Hi guys, welcome to my new vlog. ଆଜି ଆମେ ଯାଉଛୁଁ ପର୍ଲା ଘଣ୍ଟଦଲ ପିକଅପ୍ ନେ। ଆଜି ଦେଖ, ଏଇଟା ଆମର୍ ପିକଅପ୍ ନେ ଯାଉଛୁଁ। ଏଇଟା ଯିମୁ ହେନ, ଆମର୍ ଗାଁର ଶିଳ୍ପାର ଆମର୍ ଘଣ୍ଟଦଲ ଯାଉଛେ, ସେନ ଆମକେ ଡାକିଛନ୍ ଆମର୍ ଗାଁର ଦଲକେ, ସେଥିରେ ମୁଇଁ ବି ଯାଉଛେଁ। ବେଲେ କାଣା କି ମୁଇଁ ପିକଅପ୍ ନଉଛେଁ କେନ୍ତା, ଏଥିରେ ଲଦମୁ ଆର୍ ନେମୁ କେନ୍ତା, ବଜା ଫଜା ସବୁ ଲଦମୁ ଆର୍ ହେନ ପୁରା ପହଞ୍ଚଲେ ଆର୍ ବଜା ଲଦଲେ ସବୁ ଦେଖଉଛେ। ଚାଲ, ଆଗେ ଆଗେ ଦେଖାବି, ଚାଲ। ଏ ଦେଖ, ଆମେ ବାହାରମୁ ନା ସବୁ ଲୋକ୍। ଏଇଟା ପୁରା, ଏ ଆମର ବବା ଅଛନ୍, ଦେଖୁଛ ତ? ଆମର ବବା ଏଇଟା, କାଁ ବଜାସନ୍ ବବା ତୁମେ? ଘଣ୍ଟ ବଜାସନ୍ ବବା ଏଇଟା। ଏଇଟା ଆମର ସେ ଦେଖୁଛ ତ, ଆମର ଶଲା ମାନେ। ନିସିନିଆ ହେ। ଏଇଟା ସବୁ ବାହାରମୁ ଦେଖୁଛ ତ, ଏଇଟା ସବୁ ଆମର ଶିଳ୍ପାର ବେଲେ ଜାଣିଛ ତ, କାଣା କହେବି ତା ନାଇଁ ଜାନଲା ତାକେ। ଏଇଟା ଆମର ମାମୁଁ ଦେଖୁଛ ତ, କେଟା ବଜାସନ୍ ମାମୁଁ? ତାଲ ବଜାସି। ତାଲ ବଜାସନ୍ ମାମୁଁ, ଏଇଟା ଭଲ୍ କରି ବଜାବ। ହଁ, ନିଶ୍ଚିତ ଭାବରେ। ଆରେ ଚାଲ ବାହାରମା ଆରୁ ଚାଲ, ହଁ, ବୋଲେ ଦେଖାମୁ। ଆରେ ଏଇଟା ଆମର ଭଞ୍ଜା ଗୋଟେ ଏଇଟା। କାଣା ବଜାସ ମାମା? ହାଏ, ମୁଇଁ ନିଶାନ ବଜାସି। ମାମା ନିଶାନ ବଜା, ଚାଲ ଯୋଉ ହେନ ଦେଖିଲେ ଆର୍ ଦେଖାବି ହେ, ଚାଲ। ଦେଖ, ଅଭି ଆମେ ବାହାରୁଛୁ, ଆରୁ ହେନ ଆମର୍ ଠେଲା ଲଦବାର ଅଛେ ତା। ଆରୁ କାଣା ବଜାସ ହୋ? ନିଶାନ, ନିଶାନ। ନିଶାନ ବଜାସନ୍ ଆମର୍ ଦାଦି। ଚାଲ ବାହାରୁଛୁ, ସେନ ଆମେ ଠେଲା ଲଦମୁ, ଚାଲ ହେନ ବୋଲେ ଆରୁ ଦେଖଉଛେଁ ଆରୁ। ତ ଆମେ ଠେଲା ଲଦୁଛୁ, ଠେଲା ଲଦି ସାରଲେ ବାହାରମା ନା ଏବେ। ଏଟା ଆମର୍ ସେ କୁକା ଘର ଏଟା। ତ ଯତ ଠେଲା ଲଦୁ ମାନେ ପୁରା ଠେଲା ଲଦୁ ମାନେ କେନ୍ତା କେନ୍ତା ଆଇଛନ୍ ଯତ। ଦେଖୁଥିବ, ଏବେ ଆମେ ଠେଲା ଲଦୁଛୁ। ଦେଖୁଛ, ମୋର୍ ବାବୁର ଦେଖୁଛ ତ, ଟାୟାର ଫାୟାର ମାନେ କେତେ କାଣା ଧରା ହେଇଛେ ଦେଖୁଛ ତ। ଏଟା ଆମର୍ ଭଞ୍ଜା। ତ ମୁଇଁ ମାମୁର ଭଞ୍ଜା। ଓଇ, ମୋର୍ ଭଞ୍ଜା ଏଟା। ଦେଖୁଛ, ଲଦୁଛନ୍ ଏଟା। ଦେଖୁଛ, ଏଟା ସବୁ ଅଛନ୍ ଦେଖୁଛ ତ। ଏଟା ପୁରା ଲଦା ହଉଛେ ଏଟା। ଲଦୁଛୁଁ। ଏବେ ତ ସାରମୁ ନା କାଣା ଦେଖାବି ତା। ଚାଲ, ସେଟା ପର୍ଲାରେ ହେନା ଏକା ଦେଖଉଛେଁ। ରାଇଟ୍ ସାଇଡ୍ରେ। ଫିର୍ ବି ଦେଖେଇଦେମା। ଦେଖୁଥିବ କେନ୍ତା ପୁରା ଓଜନଟାକେ ଲଦୁଛନ୍ ଦେଖୁଛ। ଲଦା ହେଇ ସାରଲା, ଦେଖୁଥିବ କେନ୍ତା ଓଜନ ଦିନି କେନ୍ତା ଉଠଉଛନ୍ ଦେଖୁଛ। କାଣା କବି ତା, ଚାଲ ହେନ ପହଞ୍ଚିଲେ ଦେଖଉଛେଁ ଆଉ ଚାଲ। ଦେଖୁଥିବ ଏବେ ଆମେ ପର୍ଲା ପାଖ ପାଖ ହେଲୁ ନା। ପହଞ୍ଚମୁ ନା। ଦେଖୁଛ ସେ ପୁରା ଆଗ ଦେଖୁଛ ତ ଆମର୍ ଘଣ୍ଟ ଦଲ ଅଛନ୍ ଆଗେ ଆଗେ, ଯେନ୍ ବାଇକ୍ ନେ ଆଇଛନ୍ ସେମାନେ ଯେ ଆଗେ ଅଛନ୍। ପହଞ୍ଚଲୁ ନା ଆର୍ କାଣା କହେବି ତା, ଚାଲ ପହଞ୍ଚଲେ ଟିକେ ଆର୍ ଟିକେ ଦେଖଉଛେଁ ଆରୁ ଚାଲ। ଏବେ ଦେଖ ଆମେ ପହଞ୍ଚି ସାରଲୁ ନା, ଦେଖୁଛ ତ ପୁରା ଏଟା ପର୍ଲା ପହଞ୍ଚି ସାରଲୁ ନା। ଏଟା ସବୁ ଆମର୍ ଏନ ଷ୍ଟାଣ୍ଡ ଫାଣ୍ଡ ଗାଡ଼ା ହେଇଛେ, ଦେଖୁଛ ତ ଆମର୍ ଘଣ୍ଟ ଦଲ ଅଛନ୍ ଆମର୍ ଗାଁ, ଏଟା ଷ୍ଟାଣ୍ଡ ଗାଡ଼ା ହେଇଛେ, ଏଟା ଆମର୍ ବୁବା ମାନେ ଅଛନ୍। ଏଟା ଆମର୍ ଦାଦା ହେ, ଦାଦା ଟିକେ ହାଇ କରିଦିଅ। ଦେଖୁଛ ଆମର୍ ଦା। ଏଟା ଦେଖ ଉତରା ଉତରି ଚାଲିଛେ ଏଟା। ଏଟା ଏବେ ପୁରା ପର୍ଲାରେ ପୁରା ଧୁମାଲ ମଚାମୁ ଏଟା ଜାଣିଛ ତ, ଏଟା ପୁରା ଧୁମାଲ ମଚେଇ କରି ଯିମୁ ପୁରା, ଯେନ୍ତା କି ଖୁସ୍ ହେଇଯିବେ ପର୍ଲା ବାଲେ ଏଟା। ଏଟା ଆମର୍ ଦା ଦେଖୁଛ ପତାକା ପୁରା ଦେଖୁଛ କାଣା ସେଟିଂ କରୁଛନ୍। ସେ ଆମର୍ ବୁବା କୁଆଡ଼େ ଗଲେ? ମଞ୍ଜା? ହଁ, ମାମୁଁ। ଏଟା ଦେଖୁଛ ତ, ସବୁ ଉତରା ହଉଛେ ଏଟା। ଏଟା ଆମର୍ ବୁବା ନିଶାନ ଉତରଉଛନ୍। ଆରୁ ଦେଖୁଛ ଏଟା ଷ୍ଟାଣ୍ଡ ଫାଣ୍ଡ ଗାଡ଼ା ହେଇଛେ, ଏଟା ଏନ ସବୁ ଅଛନ୍। ଏଟା ଆମର୍ ବୁବା ଦେଖୁଛ ତ, ପୁରା ତାର୍ କାର ଆସିଛେ ଏଟା। ଏଟା ଆମର୍ ଦା। ଏଟା ଆମର୍ ମିତ୍ ପିଲା ଅଟେ ଏଟା ଆମର୍। ଏଟା ଆମର୍ ସେ ବୁବା, ଟିକେ କାଣା କାଣା କହ ଟିକେ। ଚ୍ୟାନେଲକେ ଟିକେ ସବସ୍କ୍ରାଇବ କର। ହଁ, ଆର୍ ଭିଡିଓ ଟିକେ ଖୁବ୍ ଦେଖବ। ଲାଇକ୍, ଲାଇକ୍, ସବସ୍କ୍ରାଇବ। ହଁ, ଆରୁ ସବୁ କରବ। ବେଲ୍ ଆଇକନ୍ କ୍ଲିକ୍। ରିଚାର୍ଜ ସରିଗଲେ ରିଚାର୍ଜ ପକେଇଦେବେ। ଠିକ୍ ଅଛେ, ଚାଲ, କାଣା କବି ତ ଆଗେ ଆଗେ ଦେଖାମା ଷ୍ଟାର୍ଟ ହେଲେ ଆଉ। ପର୍ଲାରେ ତ ଆଜି ପୁରା ଧୁମାଲ ମଚାମା ଆଜି। ଚାଲ। ହଁ, କାଣା କହ? ଠିକ୍ ଅଛେ, ଚାଲ। ଆର୍ ଆଗେ ଦେଖଉଛେଁ ଷ୍ଟାର୍ଟ ହେଲେ, ଚାଲ। ଆମର୍ ଗାଡ଼ି ହେଲା ନା। ଦେଖି ପାରୁଥିବେ ଆଜ୍ଞା। କଥା ହିଅ, କଥା ହିଅ, ବଡ଼ ଲୋକ। ଆଗେ ଦେଖ, ଚାଲ, ଇଟା ଦେଖା। ଚାଲ, ଆର୍ ପୁରା ଆଗେ ଆଗେ ଦେଖଉଛେଁ ଆପଣମାନକେ ଦେଖାବି। ଆର୍ ଆସୁଛନ୍, ଦେଖୁନ୍ ଇଟା। ଚାଲ, ପୁରା ଆଗେ ଦେଖଉଛେଁ। ଏ ମଶାଲ ଯାତ୍ରା ସରି ସାରଲା, ଆରୁ ଏବେ ଆମେ ଘରକେ ଯାଉଛୁ ନା। ଚାଲ, ଆରୁ ଘରକେ ଯିମା, ଆରୁ କାଣା କରବା ତା? ଚାଲ ଘରକେ ଯିମା, ମଶାଲ ଯାତ୍ରା ସରଲା, ପର୍ଲାରୁ ନାଇଁ ହୋ, ସରଲା ତ, ଚାଲ ଯିମା। ହାଏ ସାଙ୍ଗମାନେ, ଆମେ ଯାଇଥିନୁ ପର୍ଲା, ତ ଦେଖାଲି ସବୁ କାଣା କି ସେନ ଯାତ୍ରା, କାଣା ଯାତ୍ରା କହେସନ୍, ସେଟା ହଉଛେ ଆମର ହଉଛେ ମଶାଲ ଯାତ୍ରା ଦେଖାଲି। ଆପଣ ଏତେ କଷ୍ଟ କରି ପୁରା ଭିଡ଼ିଓ ବନଉଛେ ଆର୍ ଆପଣ ଲାଇକ୍ ଗୋଟେ ବି ସବସ୍କ୍ରାଇବ୍ ନାଇଁ କରବାର୍। ଦେଖ ସାଙ୍ଗମାନେ, ପ୍ଲିଜ୍ ଲାଇକ୍ ଗୋଟେ ସବସ୍କ୍ରାଇବ୍ ଗୋଟେ କରିଦେବେ। ଆର୍ ଏନ୍ତା ଏନ୍ତା ଭିଡ଼ିଓ ଆପଣମାନେ ଲାଗି ପୁରା ସବୁଦିନ ଆନବି, ଆର୍ ସପ୍ତାହ ଗୋଟେ ଗୋଟେ ଗ୍ୟାରେଣ୍ଟି ବ୍ଲଗ୍ ଆନବି। ପ୍ଲିଜ୍ ସାଙ୍ଗମାନେ, ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ବେଲ୍ ଆଇକନ୍ ଦବେଇ ଦେବେ। ଓକେ ସାଙ୍ଗମାନେ, ବାଏ।